ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ମର୍ଣ୍ଣିଂ। ସସ୍ମିତା ଲାଇଫଷ୍ଟାଇଲ୍ ସମ୍ବଲପୁରୀ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଖୁସିରେ ଥିବେ, ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆପଣମାନେ ତ ଆମକୁ ଦେଖୁଛନ୍, ଆଉ କାଣା କହେମି। ଆଉ ଏଇଟା ସବୁ ସଫାସୁଫି କରବାର୍ ନେ ଲାଗି ପଡ଼ିଛେଁ, ଆଉ ନାଇଁ ଗାଧବାର୍ ତାଲି ଏଇଟା ସବୁ ସଫାସୁଫି କରି ଦଉଛେଁ। ସକାଲ ଟାଇମ୍ ବୋଇଲେ ଇ 10:30 ବାଜିଥିବା ଇ ଟାଇମ୍ ଆଡ଼େ। ସମସ୍ତେ ନାସ୍ତା ପତର୍ କରି ସାରଲେନ, ତାପରେ ମୁଇଁ ବି କରି ସାରଲିନ, ଆଉ ଏଇଟା ସଫାସୁଫି କରି ସାରଲେ ଯାଇକି ଗାଧି ଯିମି ବୋଲିକରି ନାସ୍ତା ପତର୍ କରିଦେନି, ଆଉ ସଫାସୁଫି କରବାର୍ ନେ ଏଟା ଲାଗିଛେଁ। ଆଉ ଘରକେ ଯିବାର୍ ଅଛି, ଫଙ୍କସନ୍‌ଟେ ଅଛି, ଏଥିର୍ଲାଗି ଘରକେ ଯିମୁ। ଏଥିର୍ଲାଗି ସବୁ ସଫାସୁଫି କରି କରି ଯିମି ବୋଲି ଭାବୁଛେଁ। ଆଉ ସଫାସୁଫି କରି କରି ଗଲେ ଟିକେ ଭଲ୍ ଲାଗ୍ସି। ଆସ୍ଲା ବେଲେ ଘର୍ ଦୁଆର୍ ଅବସ୍ଥା ହେଇକରି ପଡ଼ିଥିବା, ସବୁ ଇଆଡ଼େ ସିଆଡ଼େ ହେଇକରି ପଡ଼ିଥିଲେ ଭଲ୍ ନାଇଁ ଲାଗେ। ଆଉ ଯେନ୍‌ମାନେ ନୂଆ ଦେଖୁଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ଼୍‌ରେ ଯେନ୍ ବେଲ୍ ଆଇକନ୍ ଅଛି, ସେଟାକେ ବି ପ୍ରେସ୍ କରିଦେବେ, ଆଉ ଅଲ୍‌ରେ କ୍ଲିକ୍ କରିଦେବେ, ତ ଯେତେ ବି ମୋର୍ ନୂଆ ନୂଆ ବ୍ଲଗ୍ ଯିବା, ସବୁଥିର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଆଉ ଲାଇକ୍ କରବାଟା ନାଇଁ ଭୁଲବେ, ସିଓର ଲାଇକ୍‌ଟେ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ବି ସେୟାର କରିଦେବେ। ଆଜି ଇଟା ସବୁ ସଫାସୁଫି କରୁଛେଁ। ଆଜି ଯେତେ ବି ସଫାସୁଫି କରିପାରମି କରିଦେମି। ଆଜି ସବୁ କାମ୍ ସାରିଦେମି, ଆଉ ଟାଇମ୍ ବି ନାଇନ। ଘରକେ ଯିବାର ଅଛି, ସବୁ ସଫାସୁଫି ନାଇଁ କରି କରି ଗଲେ ଆସ୍ଲେ ଦେଖବ ସବୁଆଡ଼େ ମଇଲା ମୁଲି ହେଇଛେ ବୋଲିକେ ଭଲ୍ ନାଇଁ ଲାଗେ। ଆସ୍ଲା ବେଲେ ତ ଟିକେ ଧୁଲ୍ ଧୁଲା ସବୁଆଡ଼େ ହେଇ ଏକା ଥିସି, ହେଲେ ବି ଟିକେ ସଫାସୁଫି କରି କରି ଯିବ ବୋଲେ ଟିକେ ଆସ୍ଲା ବେଲକେ ସଫାସୁଫି ଦିସ୍ବା ବୋଲେ ଟିକେ ଭଲ୍ ଲାଗ୍ସି। ଆରୁ ଇଆଡ଼ୁ ସିଆଡ଼ୁ ପକେଇ କରି ଯିବ, ଆଇଲା ବେଲକେ ଦେଖବ ଇଆଡ଼ୁ ସିଆଡ଼ୁ ସବୁ ପଡ଼ିଛେ ବୋଲେ ପୁରା ମାଇଣ୍ଡ ଅଫ୍ ହେଇଯାଏସି, ଆର୍ ଭଲ୍ ନାଇଁ ଲାଗେ ନା। ହେଥିର୍ ଲାଗି ସବୁ ଆଜି ଯେତେ ବି ହେବା ସବୁ ସଫାସୁଫି କରିଦେମି। ଆର୍ ନାଇଁ ଗାଧବାର୍ ତାଲି, ତାପରେ ଗାଧି ଯିମି, ଗାଧି କରି ଆସ୍ଲେ ରନ୍ଧା ବଢ଼ା କରବାର୍ ଅଛି। ଆଉ ବାକି ରହିଲା ଖାଲି କ୍ରିଜ୍, ଆଉ କ୍ରିଜ୍ ଯେତେବେଲେ ବି ଟାଇମ୍ ମିଲବା ସେତେବେଲେ କ୍ରିଜ୍‌ର କାମ୍ ବେଲେ ତୁନ୍ ଶାଗ୍ ଟିକେ ସରଲେ ଯାଇକି କ୍ରିଜ୍‌କେ ସଫା କରିଦେମି ବୋଲଛେଁ। ହେଥିର୍ ଲାଗି କ୍ରିଜ୍‌ର ଖାଲି କାମ୍ ବାକି ରହିଯିବା, ଯେତେବେଲେ ବି ଟାଇମ୍ ମିଲବା କ୍ରିଜ୍‌ର କାମ୍ କରିଦେମି। ଆଉ ଆଜି ଇହାଦେ ଏକା ସବୁ କାମ୍ ସାରମି, ତାପରେ ଯାଇକି ଗାଧି ଯିମି ବୋଲଛେଁ। ଆଉ ଦେଖ କେତେ କାମ୍ ସାରି ପାରୁଛେଁ ଯେ। ଆଉ ଆଜି ପେକିଂ କରବାରଟା ଟିକେ ଦେଖାମି, ଆଉ ଜର୍ଣ୍ଣିର ଟିକେ ଦେଖାମି। ତାପରେ ନେକ୍ସଟ ବ୍ଲଗ୍ ମନକେ ଟ୍ରାଭେଲ୍ ବ୍ଲଗ୍ କେତେଟା ଦେମି, ତାପରେ ଫଙ୍କସନ୍‌ର ବି ଦେମି, ଆଉ ଆମେ କେନ୍ତା କରି ଗନୁ, କାଣା କନୁ, ସବୁ ବତାମି। ଆଉ ଯଦି ଭଲ୍ ଲାଗ୍ବା ବୋଲେ କହେବେ, କେନ୍ତା ଲାଗୁଛେ, କାଣା ବ୍ଲଗ୍ ଭଲ୍ ଲାଗୁଛେ କି ନି ଯେ କହେବେ। ଆଉ ଘରର୍ ଭିଡ଼ିଓ ବି କେତେଟା ଦେମି। ଆଉ ଏଇଟା ଅଚିତ୍ ସାଇଡ଼୍‌ରେ ଏଇଟା ଖେଲୁଥିଲା, ତାହାକେ ଟିକେ ଭଲ୍ ନାଇଁ ଲାଗୁଥି, ତାର୍ ପେଟ୍ ଟିକେ ଗଡ଼ବଡ଼ ଥିଲା, ତ ସ୍କୁଲ ବି ନାଇଁ ଯାଇଥି, ଘରେ ଥିଲା ଏଇଟା। ଆଉ ଏଇଟା ଖେଲୁଥିଲା, ଆଉ ଏଇଟା ସଫାସଫି କରି ଆସି ସାରିଥିନି ନ, ଖାଲି କପଡ଼ା ଏଇଟା ରଖି ଦଉଥିନି, ଏଇଟା ପ୍ରେସ୍ କରବାର୍ ଲାଗି ଦେବାର୍ ଲାଗି। ଆଉ କପଡ଼ା ତ ସବୁ ସଫା କରିଦେଇଥିନି ନ, ଖାଲି ପ୍ରେସ୍ କରବାର୍ ଲାଗି ଦେବାର୍ ଥିଲା। ସାଇଡ଼୍‌ରେ ଏଇଟା ଚଉତି ଚଉତି କରି ରଖିଦେଇଥିସି, ଆଉ ଯେବେ ପ୍ରେସ୍ କରବାର୍ ଲାଗି ନେଇ ଆସ୍ଲେ ସେଦିନ ଦେଇଦେସି ସବୁ କପଡ଼ା। ଆଉ ଇଟା ତାର୍ ଆର ଦିନଟା, ଆଉ ତାର୍ ଆର ଦିନ ଇଟା ପେକିଂ କରିଥିନି, ଆଉ ସବୁ ଲୁଗାପଟା ତ ଏନ୍ତା ଚଉତି ଚଉତି କରି ରଖିଦେଇଥିନି, ଖାଲି ପେକିଂ କରବାର୍ ଥିଲା, ଆଉ ଇଟା ଖାଲି ଭରି ଭରି ଦଉଥିନି ନ। ଆଉ ଇପ୍ସାକେ ଟିକେ ସେ ବେଡ଼ରୁମ୍ ନେ ଅଧା ରହିଯାଇଥିଲା ଯେ ଆନି ଆନି ଟିକେ ଦେ ବୋଲିକରି ତାକେ ଇପ୍ସାକେ ଟିକେ ଆନି ଦିଅ ବୋଲିକରି ଇଟା କହୁଥିନି। ଆଉ ମୁଇଁ ବସିଥିନି ଆଉ ଇଟା ଭରି ଭରି ଦଉଥିନି। ଆଉ ଇ ଦିନ ବହୁତ କାମ୍ ହେଇଯାଇଥିଲା, ହେଥିର୍ଲାଗି ପୁରା ହଇରାଣ ଲାଗି ଯାଉଥିଲା। ଏଥିର୍ଲାଗି ଟିକେ ଆର୍ ଉଠବା ଆରୁ କାମ୍ କରବାର୍ ଲାଗି ଆର୍ ମନ୍ ନି ଲାଗୁଥିନ, ଏତେ ଥକି ଯାଇଥିନି ଯେ ଇପ୍ସାକେ ଇଟା ଟିକେ ଆନିଦେ, ଆନିଦେ ବୋଲଥିନି। ଆଉ କେନକେ ଯିବାର୍ ଥିବା ବୋଲେ ବହୁତ କାମ୍ ହେଇଯାଏସି, ପୁରା ଏତେ କାମ୍ ହେଇଯାଏସି, ସବୁଆଡ଼େ ସଫାସୁଫି କରବ, ଫ୍ରିଜ୍ ଖାଲି କରବ, କାଣା ନେଇକରି ଯିବ ସେଟା ବନାବ, ଏନ୍ତା ହେଇକରି ବହୁତ୍ କାମ୍ ହେଇଯାଏସି। ନିଜେ ଖାଇବାର୍ ଲାଗି ବି ବନାବ, କାଣା ଧରିକରି ଯିବ ସେଟା ବି ବନାବ। ତାପରେ କେତେ ଲୁଗାପଟା ମାନେ ସଫାସୁଫି କରବ, ତ ସେଟା ଭରାଭୁରି କରବା, ତାଦି ବହୁତ୍ କାମ୍ ହେଇଥିସି। ଯିବାର୍ ତକ୍କେ ତାର୍ ଆଗରୁ 5-6 ଦିନର୍ ଆଗରୁ ବି କାମ୍ ଆରମ୍ଭ କରବ ବଏଲେ ବି ସରେ ନାଇଁ। ଯିବାର୍ ତକ୍କେ କାମ୍ ଚାଲୁଥିସି ନ, ଏନ୍ତା ବି ବହୁତ୍ କାମ୍ ଏଟା ଆଜି ହେଇଯାଇଥିଲା। ଆରୁ ମୁଇଁ ପୁରା ଏତେ ଅଥା ଲାଗିଯାଇଥିଲା ନ ଯେ ଆର୍ ଉଠବାର୍ ଲାଗି ଆର୍ ମନ୍ ନି ଲାଗୁଥାଇ ନ। ଆଉ ଏଇଟା ଭରାଭରି କରୁଥିନି ସବୁ ଚାର୍ଜର୍ ମାନେ, ସବୁ ମାନେ ପକେଇ ପକେଇ କରି ଗୁଟେ ଗୁଟେ କରି ଭରୁଥିନି। ଆଉ ଯେନ୍ଟା ଦରକାରୀ ଜିନିଷ୍ ସେ ଭୁଲି ହେଇଯିବା ବଏଲେ ନି ଚଲେ, ସେନ୍ତା ଜିନିଷ୍ ମାନେ ପକେଇ କରି ଭରୁଥିନି। सुषमा, उस बच्ची ने कुछ भी किया, तो भी कावेरी को मैं मुझसे दूर नहीं जाने दूंगी। ତାପରେ ଇଟା ପେକିଂ ପୁକନା କରି ସାରନୁ। ତାପରେ ଓଲାରେ ଗାଡ଼ି ଇଟା ବୁକ୍ କରାହେଇଥିଲା। ଆମର୍ ଟ୍ରେନ୍ ଥିଲା 11 ବଜେ, ଆରୁ ଟ୍ରେନ୍ ଷ୍ଟେସନ୍‌କେ ଯିବାର୍ ଲାଗି ଓଲାରେ ଗାଡ଼ି ବୁକ୍ କରାହେଇଥିଲା 10:15କେ। ଆଉ ସେଟା ଲାଷ୍ଟ ଟାଇମ୍‌କେ କ୍ୟାନସେଲ୍ ହେଇଗଲା, ଯେ ଇଟା ଅଟୋ ଲାଗି ଯାଇଥିଲେ ଆଉ ଆମେ ଇଟା ଠିଆ ଉଠିଥିନୁ। ଆଉ ଓଲାରେ ଗାଡ଼ି ତ ବୁକ୍ କରାହେଇଛେ, ଆସ୍ବା ବୋଲିକରି ଆମେ ହେଲା ହେନୁ, ଆଉ ସେ ଗାଡ଼ି ଲାଷ୍ଟ ଟାଇମ୍‌କେ କ୍ୟାନସେଲ୍ କରିଦେଲା। ଆଉ ଆମର୍ ଟ୍ରେନ୍ ଥିଲା 11 ବଜେକେ ରାତିରେ, କେନେ ପାଖେ ଅଟୋ ନେଇ ମିଲୁଥେଇ, ହେଥିର୍ଲାଗି ଛକ୍‌କେ ଯାଉଥିଲେ ଆଉ ରାସ୍ତାରେ ଅଟୋ ମିଲିଗଲା। ତାପରେ ସେ ଯେନ୍ ଅଟୋ ବାଲେ, ସେମାନେ ବି ନେଇ ନେଇ, ମୁଇଁ ଘରକେ ଯିବାର ଅଛେ ବୋଲିକରି କହୁଥିଲେ। ଆଉ ତାପରେ ବହୁତ କହିଲା ପରେ ଯାଇକି ଟ୍ରେନ୍ ମିସ୍ ହେଇଯିବା ଆଉ ଯେନ୍ତା କରି ବି ଛାଡ଼ିଦିଅ ବୋଲି କହିଲା ପରେ ଯାଇକି ମାନଲେ। ଆଉ ଏଇଟା ଛାଡ଼ିଦେଲା କି ଯାଇକି ଆମେ ଟ୍ରେନ୍ ଧରି ପାରନୁ, ନାଇଁ ଆଜି ଏଇଟା ପୁରା ଟ୍ରେନ୍ ମିସ୍ ହେଇଯାଇଥିତା। ଆଉ ଲାଷ୍ଟ ଟାଇମ୍‌କେ ସେ ଓଲାରେ ଯେନ୍ ଗାଡ଼ି ବୁକ୍ କରାହେଇଥିଲା, ସେଟା ଲାଷ୍ଟ ଟାଇମ୍‌କେ କ୍ୟାନସେଲ୍ ହେଇଗଲା। ମିସ୍ ହେଇଯାଇଥିଲା। ଯେନ୍ତା କରି ସେ ଅଟୋ ବାଲେ ରାତି ଟାଇମ୍ ତ ଆମର୍ ଇନେ ପାଖେ ଅଟୋ ନି ମିଲେ, ଟିକେ ଛକ୍‌କେ ଯିବାର୍‌କେ ପଡ଼୍ସି, ଅଧା କିଲୋମିଟର୍ ହେବା। ଛକ୍‌କେ ଯାଇକରି ଅଟୋ ଆନବାର୍‌କେ ପଡ଼୍ସି, ଆଉ ପାଖେ ଆଖେ ଆମର୍ ନି ମିଲେ। ଆଉ ଦିନ୍ ବେଲି ହେଲେ ଆମର୍ ସାମ୍ନା ସାମ୍ନା, କଲୋନୀ ସାମ୍ନାରେ ମିଲି ଯାଏସି, ରାତିର୍ ବେଲି ନି ମିଲେ। ତାପରେ ଆମେ ବି ପହଞ୍ଚୁନୁ ଆଉ ଟ୍ରେନ୍ ବି ଆସିଗଲା। ତାପରେ ନେକ୍ସଟ ଭିଡ଼ିଓନେ ଜର୍ଣ୍ଣି ଭିଡ଼ିଓ ଦେଖାମି। ଆଉ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye, good.